ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଇଟା ଦେଖୁନ୍, ଗଲା ସଣ୍ଡେର ଭିଡିଓ ଏ, ବହୁତ ଲେଟ୍ ହେଇଗଲା, ସରି ସେଥିର ଲାଗି। ଇଟା ଗଲା ସଣ୍ଡେରେ ଆମେ ଇଟା ପହଞ୍ଚି ଯାଇଥିଲୁ ବରଗଡ଼କେ, ମୋର୍ ଶାଶଘର। ତାର୍ ମାନେ ଇଟା ଅଭିଜ୍ଞାନକେ ଭେଟ୍ ପଡ଼ବାର୍ ଥିଲା, ଫୋର୍ଥ ସଣ୍ଡେ ଥିଲା ଇଟା, ଅଭିଜ୍ଞାନର ମିଟଅପ୍ ଥିସି ତାର୍ ହଷ୍ଟେଲରେ, ବୋଇଲେ ଇଟା ବାହାରି ଗଲୁନ ସମସ୍ତେ। ଆରୁ ଇଟା ଆମେ ଅଭିଜ୍ଞାନକେ ଟିକେ ଆଉଟିଂ ନେମୁ ବୋଲି ଭାବିଛୁଁ, ଡିଅର୍ ପାର୍କ ଆଡ଼କେ, ବୋଇଲେ ଇଟା ଆମେ ମାନେ ବାହାରି ଗଲୁନ ଦେଖୁନ୍। ଏଟା ମହାପ୍ରଭୁ ଘରେ ଦେଖୁନ୍, ଦର୍ଶନ କରିଦଉନ୍। ଆରୁ ଇଟା ଦେଖୁନ୍, ଆମେ ବାହାରି ଗଲୁନ ଅଭିଜ୍ଞାନକେ ଆନବାର୍କେ। ତାପରେ ଦେଖୁନ୍, ଇ ବାଟେ କିନି ସାପ୍ ଗୁଟେ ଥିସି ବେଲେ ଏଟା ପଲେଇ ଆସି କ୍ୟାମେରା କାଢୁନ୍ କାଢୁନ୍। ତାପରେ ଏଟା ଆମେ ସମ୍ବଲପୁରକେ ଏଣ୍ଟର କଲୁନ। ଦେଖୁନ୍, ଅଭିଜ୍ଞାନକେ ଅଲରେଡ଼ି ଆନି ସାରିଲିନ, ମୁଇଁ ଆଉ ହଷ୍ଟେଲରେ ସୁଟ୍ ନାଇଁ କରିନ ତାର୍। ଆରୁ ଆମେ ଫାଷ୍ଟ ସମଲେଇ ମନ୍ଦିର୍ ଦର୍ଶନ କରିଯିମୁ ବୋଲି ଭାବସୁଁ। 12 ବଜେ ମନ୍ଦିର୍ ବନ୍ଦ କରିଦେସନ୍, ତ ହରବର ଥିସି ମନ୍ଦିର୍ ଯିବାର୍କେ। ଦେଖୁନ୍, ଏଟା କେତେ ସୁନ୍ଦର ହାତରେ ଗୁଟେ ଷ୍ଟାଚୁ ବନେଇଛନ୍। ଦେଖୁନ୍, ଇନ ଅଟକି ଟିକେ ଫଟୋ ଫୁଟା ହେସୁଁ, ବାକି କିନି ପୁହଞ୍ଚିଲୁ କିନି 12 ବାଜି ଯାଏସି, ମନ୍ଦିର୍ ବନ୍ଦ ହେଇଯାଏସି। 12:30 ତକ୍ ମାନେ ସେନ ୱେଟ୍ କରସୁଁ, ଯେତେ ଲମ୍ବା ଲାଇନ୍ ଯେ କାଣା କହେବେ। ଦେଖୁନ୍, ଏଟା ମୋର୍ ବାବୁ ଅଭିଜ୍ଞାନ ଆସିଗଲାନ, ଏଟା ଫଟୋ ଫୁଟା ହେଲୁ। ତାପରେ ଦେଖୁନ୍, ସମଲେଇ ମନ୍ଦିର୍ ଆମେ ଏଟା ପହଞ୍ଚି ଆଇଲୁନ। ତାପରେ ଦେଖୁନ୍, ଇନ ପୂଜା ସାମାନ ଆନି କରି, ଇନ ଚପଲ ଚୁପଲା ରଖି ଏଟା ବାହାରସୁଁ। ଇନ ବଜା ବଜୁଥିଲେ ବାଟେ, ଆଉ ମେନ୍ ଗେଟ୍ରୁ ପଶସୁଁ ଯେ କାଁ କରବେ, 12 ବାଜିଗଲାନ ବଲସନ୍, ଆରୁ ଫେର୍ ଘୁଚେଇ ଦେସନ୍ ବେଲେ ଫେର୍ ଲାଇନ୍ ଲାଗି ଯାଏସୁଁ। ଲାଇନ୍ ନିକେ ଆଉ କେଡ଼େ ଲମ୍ବା ଲାଇନ୍ ଦେଖବେ। ଆକ୍ଚୁଆଲ ନା ହେ ଟାଇମ୍ରେ 12ରୁ 12:30 ଯେନ୍ ୱେଟିଂ ଟାଇମ୍ରେ ହିଁ ଏତେ ପୁରା ବହୁତ ଭିଡ଼ ହଉଥିବେ କାଁ ବଲଛେଁ, କାରଣ ଯେତେ ଲୋକ୍ ବି ଥିବେ ହେତେ ଅଟକେଇ ଦେଇଥିବେ ବେଲେ ଲାଇନ୍ ବଢ଼ି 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 ବହୁତ ଲମ୍ବା ହେଇଯାଇଥିବା କାଁ ବଲଛେଁ। ତାପରେ ଦେଖୁନ୍ କେତେ ଭିଡ଼, ଦେଖୁନ୍ କେତେ ଲମ୍ବା ଲାଇନ୍ ପୁରା ଲାଗିଛି ଯେ। ଏତକର ମନ୍ଦିର୍ ମାନେ 12:30କେ ଓପନ୍ ହେବା ଏଇଟା। ତାପରେ ଦେଖୁନ୍, ଆମେ ମନ୍ଦିର୍ ନ ଦର୍ଶନ କରିକି ଏଟା ଖାନା ଖାଇବାର୍କେ ପଲେଇ ଆସୁ, ଗୁଟେ ହୋଟେଲରେ ଖାଇଦେସୁଁ। ତାପରେ ଏଇଟା ଆମେ ଡିଅର୍ ପାର୍କ ଆଡ଼କେ ବାହାରି ଗଲୁନ। ତାପରେ ଏଇଟା ପଲେଇ ଆଇଲୁନ ଆମେ ସମ୍ବଲପୁରର ଡିଅର୍ ପାର୍କ, ବହୁତ ବଢ଼ିଆ ଥିଲା, ଏନ ବି ଦେଖଲୁ। ଟିକିଟ୍‌କେ ଦେଖଲା ବେଲେ ବହୁତ ଜିନିଷ୍ ଦେଖଉଛନ୍ ସେମାନେ ବି। 10 ଟଙ୍କା ଲେଖା ଟିକିଟ୍ ଜଣକ ଏ। 10 ଟଙ୍କା ନ ଆଜକାଲ୍ କାଣା ହଉଛେ, କେନ୍ ଜାଗାରେ ହେଲେ 10 ଟଙ୍କା ଲେଖା ଟିକିଟ୍ ନଉଛନ୍। କିନ୍ତୁ 10 ଟଙ୍କା ଲେଖା ଟିକିଟ୍ ନ ବହୁତେ ଜିନିଷ୍ ପୁରା ଆରାମସେ ବୁଲି ବୁଲା କରି, ଯେଡ଼େ ବଡ଼ ଏରିଆ ଯେ ବହୁତ ମାନେ ମସ୍ତ, ଜଣେ ପୁରା ଟାଇମ୍ ପାସ୍ କରି କରି ପୁରା ଦେଖି ଦୁଖା କରି ଜୀବଜନ୍ତୁ ବଢ଼ିଆ ଆସ୍ବା। ଆପଣମାନେ ବି ଯଦି ସମ୍ବଲପୁରର ଆନ୍ କି ପାଖର୍ ଆଖର୍ ଆନ୍ ବେଲେ ଡିଅର୍ ପାର୍କ ଥରେ ସିଓର ଯିବେ। ତାପରେ ଦେଖୁନ୍, ଆମେ ପଲେଇ ଆସିଲୁ କିନି ଡିଅର୍ ମାନେ, ହେଟା ହରିଣ ମାନେ ଅଛନ୍ କେତେଟା ଦେଖୁନ୍, ଆଉ ଇଆଡ଼େ ମୃଗ ମାନେ ବି ଥିସନ୍, ବହୁତଟେ ଥିସନ୍ ହରିଣ ମାନେ ଦେଖୁନ୍। ତାପରେ ଏଟା ଫେର୍ ଆଗକେ ଆଗକେ ଯାଏସୁଁ, ଏଟା ସପୁରୀ ପଣସ ମିତାର୍ ଯୁଡ଼େ ହେଇଛେ ଘର୍ ମିତାର୍ ଦେଖୁନ୍, ଜାଲି ମିତାର୍। ସେ ଭିତରେ ସୁନ୍ଦର ସୁନ୍ଦର ଚଢ଼େଇ ମାନେ ଥିସନ୍, ଲଭ୍ ମାନେ ଥିସନ୍, ବହୁତ ବ୍ୟୁଟିଫୁଲ୍ ବ୍ୟୁଟିଫୁଲ୍ କଲରଫୁଲ୍ ବାଲା ଚଢ଼େଇ ମାନେ ଥିସନ୍ ଦେଖୁନ୍। କେତେ ସୁନ୍ଦର ସପୁରୀ ସେପ୍‌ରେ ବନା ହେଇଛେ ଦେଖୁନ୍ ଇଟା। ତାପରେ ଆଗକେ ଟିକେ ପଲେଇ ଆସୁ ବେଲେ ଏକ୍ୱାରିୟମ୍ ଅଛେ ଏଇଟା ମାଛ ମାନଙ୍କରଟା, ସବୁ ପ୍ରକାରର ମାଛ ଥିସନ୍ ସେନ ବି ବହୁତେ ଭେରାଇଟିର। ତାପରେ ଏଇଟା ଆଗକେ ପଲେଇ ଆସୁ, ଦେଖୁନ୍ ଏଇଟା ବାର୍ଡ ମାନେ, ଫେର୍ ମିଟୁ ମାନେ, ଏଇଟା ବଡ଼ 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 ମିଟୁ ମାନେ ଏଇଟା ଇଆଡ଼େ ଅଛନ୍। ଆଉ ଇଆଡ଼େ ମୟୂର ମାନେ, ଏଇଟା ତିନିଟା ମୟୂର ଥିଲେ, ବହୁତ ସୁନ୍ଦର ସୁନ୍ଦର ମୟୂର ମାନେ ଥିଲେ ଦେଖୁନ୍, ବହୁତ ବଢ଼ିଆ। ଏଇ ଉପରଟା ତ ପୁରା ଡାର୍କ ଏନ୍ତା ବାଇଗଣୀ କଲର୍ ହେଇକିରି ବହୁତ ସୁନ୍ଦର ଦିଶୁଥିଲା। ଆଉ ତଲେ ଦୁଇଟା ଥିଲେ ଦେଖୁନ୍, ଗଛର ପଛାଡ଼େ ଗୁଟେ ଅଛେ, ଭିତରେ ଗଛଟେ ଅଛେ, ତାର ପଛାଡ଼େ ଗୁଟେ ଅଛେ, ଆଉ ଇଆଡ଼େ ଗୁଟେ ବସିଥିଲା। ତାପରେ ଛୋଟ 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 ଛୁଆମାନେ ଦେଖୁନ୍, ହରିଣ ଛୁଆମାନେ କେତେ କ୍ୟୁଟ୍ ଦିଶୁଥିଲେ। ତାପରେ ଭାଲୁ ନିକେ ପଲେଇ ଆଇଲୁନ ଆମେ। ଦେଖୁନ୍, ଭାଲୁଟେ କେନ୍ତା ନାଚୁଛେ ଦେଖୁନ୍, ପୁରା ବଢ଼ିଆ ଭାଲୁଟେ। ଆଉ ସେ ଆର ସାଇଡ୍‌ରେ ଗୁଟେ ଭାଲୁ ଥିସି ଭିତର ଆଡ଼େ, ଆଡ଼େ ବାହାରେ ଗୁଟେ ଭାଲୁଟେ ଥିସି, କେତେ ନାଚୁଥିସି ପୁରା। ଆଉ ବହୁତ ବଡ଼ ବଡ଼ ଏରିଆ ମାନକୁ ଏନିମଲ୍ ମାନକୁ ରଖା ହେଇଛେ, ମାନେ ତାହାକୁ ବି ତାକର୍ ସ୍ପେସ୍ ଦିଆ ହେଇଛେ, ବହୁତ ବଢ଼ିଆ ରଖା ହେଇଛେ ସେମାନଙ୍କୁ ବି। ଦେଖୁନ୍, ଇଟା ବଢ଼ିଆ ଭାଲୁଟେ କେନ୍ତା ନାଚୁଥିସି, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହଉଥିସି ଆଉ ନାଚୁଥିସି। ଆଉ ସେ ଭିତର୍ ଆଡ଼େ ଗୁଟେ ଭାଲୁଟେ ଅଛେ, ଆର ସାଇଡ୍ ଆଡ଼ୁ ବି ଟିକେ ଦେଖବାରଟା ଥିଲା। ଆଉ ସେ ଭିତର୍ ଆଡ଼େ ଗୁଟେ ଭାଲୁଟେ ଅଛେ, ଆଉ ଇଟା ଗୁଟେ ଭାଲୁଟେ ଅଛେ, ଦେଖୁନ୍ ବଡ଼ଟା ଗୁଟେ। ନାଚୁଥିସି, ମାନେ ଠିଆ ହେଇଗଲେ ପୁରା ଆମର୍ ଏଡ଼େ ହେଇଯିବେ ଭାଲୁମାନେ, ପୁରା ବହୁତ ବଡ଼ ବଡ଼ ଭାଲୁମାନେ ଆନ୍। ତାପରେ ଇଟା ଦେଖୁନ୍ ଚିତା ବାଘ, ଇଟା ଠିକ୍ ଟାଇମ୍‌ରେ ଆମେ ଆସ୍ଲା ବେଲେ ଶୁଇ ପଡ଼ିଛେ। ବାଘକେ କେତେ ଉଠାବାର୍‌କେ ଚେଷ୍ଟା କଲୁଁ, ନାଇଁ ଉଠଲା ବିଲକୁଲ। ପୁରା ସେ ନିଘୋଡ଼ ନିଦ୍ରାରେ ଖାନା ପିନା ଖାଇକରି ଶୁଇଛେ ପୁରା ରାଜା ମିତାର୍। ଦେଖୁନ୍ ତାଲେ କେତେ ସୁନ୍ଦର ବନା ହେଇଛେ। ଦେଖୁନ୍, ଷ୍ଟେଜ୍ ମିତାର୍, ପୁରା ବେଡ୍ ମିତାର୍, ଫିର୍ ସିଆଡ଼େ ଫିର୍ କରା ହେଇଛେ। ଦେଖୁନ୍, ବେଡ୍ ମିତାର୍ କେତେ ସୁନ୍ଦର, ପୁରା ପାଏନ୍ ବି ଅଛେ ପିଇବାର୍ କେ। ମାନେ ଇନ ମତେ ଗୁଟେ ଜିନିଷ୍ ବହୁତ ବଢ଼ିଆ ଲାଗଲା। ଏନିମଲ୍ ମାନେ ଯେନ୍ ଅଛନ୍ ବି ତାକର୍ ସ୍ପେସ୍ ଦିଆ ହେଇଛେ, ବହୁତ ବଢ଼ିଆ ବଢ଼ିଆ ଏରିଆ ମାନେ ଏନିମଲ୍ ମାନଙ୍କୁ ଦିଆ ହେଇଛେ, ମାନେ ସେମାନେ ଖେଲବେ, ବୁଲବେ, ଆରାମ ସେ ରହେବେ ବୋଲିକରି। ତାପରେ ଦେଖୁନ୍, ଇଟା ଫେର୍ ଗୁଟେ ଦେଖୁନ୍, ଇଟା ଗୁଟେ କେନ୍ ଯେ ସୋର୍ ନାଇଁ ହେବାର୍। ଦେଖୁନ୍, ଇଟା ଗୁଟେ ପାଖେ ଥିଲା, ଦେଖୁନ୍, ଏନିମଲ୍ ଗୁଟେ। ତାପରେ ଇଟା ଫେର୍ ଚଢ଼େଇ ମାନେ ଦେଖୁନ୍, ସୁନ୍ଦର ସୁନ୍ଦର ଚଢ଼େଇ ମାନେ ଇଟା ଅଛନ୍ ଇନ। ବହୁତ ବ୍ୟୁଟିଫୁଲ ବ୍ୟୁଟିଫୁଲ ମିଟୁ ମାନେ ଅଛନ୍, ଲଭ୍ ବାର୍ଡ ମାନେ ଅଛନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦରଟା ମାନେ ଅଛନ୍, କଲରଫୁଲ ବାଲା। ତାପରେ ଇନ ଛୁଆ ମାନେ ପାର୍କ ଯିମା, ପାର୍କ ଯିମା ବେଲେ ପାର୍କଟେ ଥିଲା ବି ମଝିରେ ଛୁଆକର୍ ଲାଗି। ଦେଖୁନ୍, ଆଉ ବସବାର୍ ଲାଗି ବି ଥିଲା। ବେଲେ ଆମର୍ ବାବୁ ଦେଖି ପକାଲା ଏଟା, ଭିଡିଓ କରୁଛେ ମା, ତାସର ପଲେଇ ଆଲା ଇଟା। ତାପରେ ଦେଖୁନ୍, ଆମର୍ ଇ ଛୁଟକୁ ବି ଅଭିଜ୍ଞାନ ପ୍ରଜ୍ଞାନ ଦୁହି ଲୋକ ଏନ ଝୁଲୁଥିଲେ, ଚେଷ୍ଟା କରୁଥିଲେ, ଖେଲୁଥିଲେ। ବାବୁ ତ ମୁଇଁ ବଡ଼ ହେଲିନ ବଲସି, କିଛି ନାଇଁ ଖେଲେ, ଖାଲି ହେଟା ଟିକେ ଝୁଲୁଥିଲା। ତାପରେ ଦେଖୁନ୍, ଏଟା ଆମେ ଆଏଲା ବେଲେ ଇମାନଙ୍କୁ ଖାନା ଦେଲେ ବେଲେ ଇଟା ଟିକେ ଦେଖସି ବୋଲି, ଯେନ୍ତା ଡାଲ୍ ଡୁଲି ନେଲେ କିନି ସମସ୍ତେ ପଲେଇ ଆସଲେ ପାସ୍କେ ଖାନା ଖାଇବାର୍ କେ। ଦେଖୁନ୍, ଏଟା ଯେ ସମର୍ ମାନେ ଆନ୍, ସମସ୍ତେ ପାସ୍କେ ପଲେଇ ଆଇଲେ ଦେଖୁନ୍ ଖାଇବାର୍ କେ। ଆଉ ଏମାନଙ୍କୁ କୁଣ୍ଡ ମାନେ ବି ଅଛେ ହେନ, ପାଣି ମାନେ ବି ଦେସନ୍ ଏମାନେ ପିଇବେ ବୋଲିକରି। ଆଉ କେଢ଼େଟେ ଏରିଆ ଅଛେ ଦେଖୁନ୍, ଏମାନେ ଯେତେ ସଂଖ୍ୟାରେ ମାତ୍ରାରେ ଅଛନ୍, ସେତେ ବଡ଼ ଏରିଆ ବି ତାହାକୁ ଦିଆହେଇଛେ, ତାକର୍ ସ୍ପେସ୍ ଦିଆହେଇଛେ ତାକୁ ଭଲ୍ ଭାବେ ରହେବେ ବୋଲିକରି। ତାପରେ ଦେଖୁନ୍, ଆମେ ଡିଅର୍ ପାର୍କରୁ ବାହାରି ଆଇଲୁନ। ଦେଖୁନ୍, ହେନ ବାହାରି କରି ଆମେ ଫିର୍ ଅଭିଜ୍ଞାନ ଘରର୍ ହଷ୍ଟେଲକେ ଯିମୁ, ଅଭିଜ୍ଞାନକେ ଛାଡ଼ି ଯିମୁ। ଆର ଦିନ ଜାନୁଆରୀ 26 ଏ। ଫେର୍ ଆନୁଆଲ୍ ଏକ୍ଜାମ୍ ଅଛେ ବେଲେ ଭେଲ୍ ଛାଡ଼ବେ ନାଇଁ ଛାଡ଼ନ୍ ଘରକେ ବୋଇଲୁ ଆରୁ ନାଇଁ ନେଇନ। ଫେର୍ ହଷ୍ଟେଲରେ ବାବୁକେ ଛାଡ଼ି ଯାଏସୁଁ। ଦେଖୁନ୍, ଅନ୍ଧାର୍ ଅନ୍ଧାର୍ ହେଇଗଲାନ। ବାବୁକେ ଛାଡ଼ିକରି ଆମେ ପଲେଇ ଆସ୍ଲୁନ ଦେଖୁନ୍। ତାପରେ ଏଇଟା ନା ସେ ସ୍ୱର୍ଣ୍ଣା ମନ୍ଦିର୍ ପ୍ରତିଷ୍ଠା ହଉଥିଲା, ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ଯେନ୍ ବନେଇଛନ୍ ବେଲେ ବହୁତ୍‌ଟେ ପୁରା ଇନ ଭିଡ଼୍ ଥିଲା ପୁରା। ମାନେ ହେନ ଆମର୍ ଗାଡ଼ି ଆନବାର୍ କେ ପୁରା ଅଧା ଘଣ୍ଟା ତ, ଅଧା ଘଣ୍ଟାରୁ ବେଶୀ ଲାଗିଥିବା ପଛେ, ଗାଡ଼ି ମାନେ ଏତେ ଜାମ୍ ହେଇଯାଇଥିଲା ଯେ ପୁରା ଟ୍ରାଫିକ୍ ଜାମ୍ ହେଇଯାଇଥିଲା। ତାପରେ ଦେଖୁନ୍, ଇଟା ଆର ଦିନର୍ ଭିଡିଓ ଏ। Once again good morning everyone. ଆମେ ସକାଲୁ ପଲାବାର୍ ପ୍ରୋଗ୍ରାମ୍ ଥିଲା ପଦମପୁର, କିନ୍ତୁ ଫେର୍ ରହିଗଲୁ ଆମେ, କାରଣ ଜାନୁଆରୀ 26 ଛୁଟି ବି ଏ ବୋଲିଥିଲେ ଇ ତାକର୍। ତାର୍ ପରେ ପାଖେ ଯଦି ହଉଛେ, କେତେ ସୁନ୍ଦର ଅଷ୍ଟଶମ୍ଭୁ ମନ୍ଦିର୍ ପ୍ରତିଷ୍ଠା ସନ୍ନାର ଯେନ୍ ଦ୍ୱାଦଶ ଜ୍ୟୋତିର୍ଲିଙ୍ଗ, ବେଲେ ଯାଉଁ ନିଜେ ଦେଖି ଆସ୍ମା ବୋଲିକରି ଫେର୍ ପ୍ରୋଗ୍ରାମ୍ କଲୁ। ଆରୁ ନାହେଲେ ଆଜି ଆମର୍ ରିଟର୍ନ ଯିବାର୍ ଥିଲା ପଦମପୁରକେ, ବେଲେ ଫେର୍ ବାହାରି ବୁହୁରା କରି ସନ୍ନା ଗଲୁ ଇଟା ଦେଖି ସରଣ୍ଡା। ବେଲେ ଦେଖୁନ୍, ଇଟା କେତେ ଗାଡ଼ି ଲାଇନ୍ ଲାଗଲାନ ସକାଲୁ ସେ। ଇଟା 11 ବାଜି ଯାଇଥିଲା, ଆମେ ଆସ୍ଲୁ, ରନ୍ଧାବଢ଼ା କରି କରି ଆସ୍ଲୁ ତ। ତାପରେ ଆମେ ଆସ୍ଲା ବେଲେ ମାନେ ନା ଆହୁରି ଭିଡ଼୍ ବଢ଼ି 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 ବଢ଼ି, ଆଉ ସନ୍ଧ୍ୟାକେ ତ ଆହୁରି ପୁରା ଗାଡ଼ି ମଟର ପୁରା ଜାମ୍। ବେଲେ ବହୁତ ସୁନ୍ଦର କରିଥିଲେ ଦେଖୁନ୍। କୋରାପୁଟ ଯଦି ଯାଇଛନ୍ ଆପଣମାନେ ବେଲେ ଗୁଟେ ମନ୍ଦିର୍, ସେ ମହାପ୍ରଭୁଙ୍କର ଯେନ୍ ଜଗନ୍ନାଥ ମହାପ୍ରଭୁଙ୍କର ମନ୍ଦିର୍ ଅଛେ, ସେନ ଦେଖବେ ସବୁ ଜାଗାର ମୂର୍ତ୍ତି ମାନେ ସବୁ ଜାଗାର ମନ୍ଦିର୍ ମାନେ ବନା ହେଇଛେ। ହେନ୍ତା ଇନ ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ଯେନ୍ ଅଛନ୍ କିନି, ସେ ସବୁ ଜାଗାର ମାନେ ସେ ତ୍ର୍ୟମ୍ବକେଶ୍ୱର, ଉଜ୍ଜୈନ, ଇଟା, ତାପରେ ସବୁ ଯେନ୍ ଯେନ୍ ଜାଗାରେ ଜ୍ୟୋତିର୍ଲିଙ୍ଗ ମାନେ ଅଛନ୍, ସବୁ ଜାଗାର ପୁରା ସେମ୍ ହେନ୍ତା ହିଁ ବନେଇଛନ୍। ବାକି ଇଟା ମନ୍ଦିର୍ ପ୍ରତିଷ୍ଠା ଥିଲା ଆଜି ବେଲେ ମହାପ୍ରଭୁଙ୍କୁ ନାଇଁ ଆନିଥେଇ ଭିତରକେ, ବେଲେ ଆମେ ଆଉ ନାଇଁ ଦେଖି ପାରିଲୁ, ପର୍ଦା ମାନେ ଦିଆ ହେଇଥିଲା। କିନ୍ତୁ ହେନ୍ତା ପୁରା ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ପୁରା ହେନ୍ତା ସବୁ ଜାଗାର ନାଁ ମାନେ ଲେଖା ହେଇଛେ, କର୍ଣ୍ଣାଟକ, ଗୁଜୁରାଟ, ମହାରାଷ୍ଟ୍ର, ସବୁ ନାଁ ମାନେ ଲେଖା, ସବୁ ଜାଗାର ମାନେ ଅଛେ। ଆଉ ଦିନେ ସୋସ୍ ଦିନଟାକେ ଯାଇକରି ଦେଖବାର୍ କେ ଇଚ୍ଛା ଅଛି ସତେ। ଇ ଦିନ ଦେଖି ନାଇଁ ପାରିଲୁ, ବାକି ଇନ ପୂଜାର ଟା ଇନ ଦର୍ଶନ କଲୁ, ଇଟା ବି ଭଲ୍ ଏ ଦେଖଲେ କହେସନ୍। କେତେ ଭିଡ଼ ଦେଖୁନ୍, ଆଡ଼େ ଧୀରେ ଧୀରେ କରି ଭିଡ଼ ପୁରା ବଢ଼ି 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 ଯାଏସନ୍। ତାପରେ ଇଆଡ଼େ ଦେଖୁନ୍, ପୂଜା ହୋମ ସବୁ କରାହଉଛେ। କେତେ ପୂଜା ହୋମ ସବୁ ଇନ ହଉଛେ, ଆଉ ସବୁଆଡ଼େ ଏନ୍ତା ଥିଲେ ମାନେ ଦେଖବାର୍ କି ଝିଅମାନେ ଏନ୍ତା ଭିଡ଼ ଭୁଡ଼ା ଲାଇନ୍ ଫାଇନ୍ ସବୁ ଦେଖୁଥିଲେ। ତାପରେ ଦେଖୁନ୍, ଇନ ଜୁଗାର ମାନେ ଅଛେ। ଦେଖୁନ୍, ସବୁ ଇଟା ବି ସବୁ ଜାଗାର ଜୁଗାର। ଇଟା ଚକଲି ଫାରମର ଦେଖୁନ୍, ବଡ଼େ ଜୁଗାର ଯେନ୍ ଅଛେ, ଆଉ ବାକି ସାଇଡ୍ ବି ପାଖର୍ ଗାଁ ମାନଙ୍କର୍ ଟା ନାଁ ମାନେ ଲେଖା ହେଇଛେ ଜୁଗାର ମାନଙ୍କର୍। ଆଉ ଇନ ସମସ୍ତେ ଯେନ୍ ପୂଜା ନ ବସିଥିସନ୍, ଯେନ୍ ଯୁଡ଼ି ଯୁଡ଼ି ହେଇକରି ଇଟା ସମସ୍ତେ ବସିଛନ୍ ଦେଖୁନ୍। ଏନ ହୋମ ହଉଛେ, ଦି ଜାଗା ଏନ୍ତା ବଢ଼େ ବଢ଼େ ବେଦି ମିତାର୍ ହେଇଥିଲା। ତାପରେ ଇଆଡ଼େ ନା ମୁର୍ଜରେ ମହାପ୍ରଭୁଙ୍କର ଫଟୋ କଟା ହେଇଛେ, ମୁଇଁ ଦେଖେଇଦେମି କେତେ ସୁନ୍ଦର କରି ହେନ ବି ପୂଜା କରାହେଇଛେ। ଏଇଟା ଦେଖୁନ୍, ଏଇଟା ଦେଖୁନ୍, କେତେ ସୁନ୍ଦର କରି କଟା ହେଇଛେ। ଆଉ ଆଜି ମୁଇଁ ଆସଲି କିନି ଯେନ୍ ସୁଟ୍ କରିଥିଲି, ହେନ ପୂଜାରେ ମହାପ୍ରଭୁଙ୍କର ସେ ବେଶ କରାହେଇଛେ, କେତେ ସୁନ୍ଦର। ତାପରେ ଆମେ ଭିତରକେ ପଶଲୁ, ଦେଖୁନ୍ ମନ୍ଦିର ଭିତରକେ, ଆଉ କେତେ ଭିଡ଼ ଦେଖୁନ୍। ଇନ ଗୁଟେ ମନ୍ଦିର, ଇଟା ମହାପ୍ରଭୁଙ୍କୁ ଦର୍ଶନ କରସୁଁ ଆରୁ ଏସୁଁ ଇ ମନ୍ଦିରରେ। ତାପରେ ଇଟା ଦେଖୁନ୍ ଶିବ ମନ୍ଦିର, କେଢେ ଲମ୍ବା ଲାଇନ୍ ଦେଖୁନ୍ ପୁରା। ଆଗରର୍ ଯେନ୍ ମହାପ୍ରଭୁ ଯେନ୍ ଅଛନ୍, ଶିବଲିଙ୍ଗ ଯେନ୍, ସେନ କେତେ ଲମ୍ବା ଲାଇନ୍ ପୁରା। ଆମେ ବାହାରୁ ନ ଦର୍ଶନ କଲୁ, ଯେଢେ ଲମ୍ବା ଲାଇନ୍, ସାପ୍ ବି ତାର୍ ଏଣ୍ଡିଂ ନାଇଁ ପାଉଥାଇ ଆମେ। ତାପରେ ଦେଖୁନ୍, ଇଟା ସେ ଯେନ୍ ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ସେ ମନ୍ଦିର, ଏଟା ସବୁ ପର୍ଦା ମାନେ ଢପା ହେଇଛେ ଇଟା ମାନେ ଦେଖୁନ୍। ବାକି ମହାପ୍ରଭୁଙ୍କୁ ନୁହେଁ ଆନ, ନାଁ ମାନେ ଲେଖା ହେଇଥିଲା ହେନ, କେନ୍ କେନ୍ ଜାଗାର ଆନଛେ, ଆରୁ ପର୍ଦା ମାନେ ଦିଆ ହେଇଛେ, ମହାପ୍ରଭୁଙ୍କୁ ନାଇଁ ଆନବାର୍ ତାଲ୍। ତାପରେ ଲାଇନ୍ ଦେଖୁନ୍, କେଢେ ଲମ୍ବା ଲାଇନ୍। ସେ ଭିତରର୍ ଯେନ୍ ମେନ୍ ଯେନ୍ ଅଛନ୍, ଆଘରୁ ଯେନ୍ ଅଛନ୍ ସେ ମହାପ୍ରଭୁ, ତାକର୍ ନିକେ ଯିବାର୍ କେ ଦେଖୁନ୍ ଇଟା। ଆମେ ବାଟୁ ଟିକେ ଇଟା ଦର୍ଶନ କରିଦେଲୁ ଆମେ, ବହୁତ ଲମ୍ବା ଲାଇନ୍ ପୁରା। ତାପରେ ଘରକେ ବି ଯିବାର ଥିଲା, ମା ବାପା ଥିଲେ ବେଲେ ଇନ ସବୁନ ଲାଇନ୍ ଲାଗଲେ ବହୁତ ଲେଟ୍ ହେଇଯିବା ବେଲୁ, ଆଉ ବାହାରୁ ଦର୍ଶନ କଲୁ ଆଉ ପଲେଇ ଆଇଲୁ ଆମେ। ବାହାରେ ଦେଖୁନ୍ ଦୀପ ଦୁପା ଜାଲୁଥିଲେ, ବହୁତ ଜଣ ଏନ୍ତା ଆଉ ଯାଇ ନା ପାରିନ, ଲାଇନ୍ ନାଇଁ ଲାଗି ପାରିନ, ଯେଢେ ଲମ୍ବା ଲାଇନ୍ ଥିଲା ଯେ। ତାପରେ ବାହାରେ ବି ଏନ୍ତା ପୂଜା ମାନେ ବି କରୁଥିଲେ। ଆଉ ଇଆଡ଼େ ଦେଖୁନ୍ କେତେ ଇଟା ବନ୍ଧ ଅଛେ, କେତେ ସୁନ୍ଦର ବଢେ ବନ୍ଧଟେ ଅଛେ। ଆଉ ଇନ ବୃଷଭ ମାନେ ଅଛନ୍, ଶିବଲିଙ୍ଗ ଅଛନ୍, ଇନ ବି ପୂଜା କରୁଥିଲେ ସମସ୍ତେ। ତାପରେ ଇଆଡ଼େ ଫଟୋ ଫୁଟା ନଉଥିଲେ ସଭେ। ଦେଖୁନ୍ କେତେ ସୁନ୍ଦର ହେଇଛେ ମନ୍ଦିର ଦେଖୁନ୍। ସୋସ୍ ଦିନଟାକେ ଗଲେ ବହୁତ ବଢିଆ ଦର୍ଶନ କରିହେବା। ଆଜି ତ ମହାପ୍ରଭୁଙ୍କୁ ବି ମାନେ ସେ ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ବି ଆଜି ନୁହେଁ ଆନନ୍ତେଲ୍ ବେଲେ ଆମେ ଭାବୁଛୁ ଆଉ ଥରେ ନେକ୍ସଟ ଟାଇମ୍ ଗଲେ ଅବିକା ନିକେ ଇନ ଦର୍ଶନ କରି କରି ଆସ୍ମୁ ବୋଲିକରି ଭାବୁଛୁ। ତ ହେନ୍ତା ସୋସ୍ ଦିନଟାକେ ଯିମୁ ବୋଲିକରି ଗଲେ ମୁଇଁ ସୁଟ୍ କରମି, ଆପଣମାନଙ୍କୁ ଦେଖାମି। ବାକି ବାହାରୁ ଯେତେ ନ ଦେଖି ପାରଲୁ ହେଟା କଲି ସୁଟିଂ ମୁଇଁ। ତାପରେ ଏଟା ସବୁ ଜାଗାର ନାଁ ମାନେ ଲେଖା ହେଇଥିଲା, ଜୁମ୍ କଲି ଯେ ସ୍ପିଡ୍ କରିଦେଇଛେଁ ତ ବୋଲେ ନାଇଁ ହେବାର୍ ପଢ଼ି। କିନ୍ତୁ ମୁଇଁ ଦିନେ ଦେଖାମି ସିଓର, ଯିମି ସୋସ୍ ଦିନଟାକେ ଭଲ୍ ଭାବେ ସୁଟିଂ କରମି ଆଉ ଦେଖାମି। ତାପରେ ଦେଖୁନ୍, ଆମେ ଫେର୍ ଆଉ ଥରେ ସବୁ ଜାଗାରୁ ପାଖୁ ପାଖୁ ପଲେଇ ଆସୁଁ। ବହୁତ ଭିଡ଼୍ ପୁରା, ବହୁତ ଭିଡ଼୍, ବହୁତ ଲମ୍ବା ଲାଇନ୍ ଲାଗିଥିସନ୍। ସେ ଭିଡ଼୍ ଲାଇନ୍ ଭିତରୁ ଭିତରୁ ସେ ଗଲା ବେଲେ ନା କହୁନ। ତାପରେ କେତେ ଭିଡ଼ ଦେଖୁନ୍, ଆମେ ଫେର୍ ବାହାର୍ ଆଡ଼କେ ବାହାରସୁଁ। ଆଉ ଇନ ଗୁଟେ ପ୍ରୋଗ୍ରାମ ମାନେ ଡ୍ୟାନ୍ସର ନାଚ ଗୀତ କରୁଥିସନ୍। ଇନ ଚେୟାର ମାନେ ବି ଥିସି ବସବାର୍ କେ, ଖାଲି ଚେୟାର ମାନେ ବି ଥିସି ବଲୁନ୍ ତ ହେନ୍ତି ସେଟା ମାନେ ବସି ବି ପାରବେ ଆପଣ ଆରାମସେ। ବହୁତ୍ ଚେୟାର ପଡ଼ିଥିଲା, କିନ୍ତୁ ଖରା ହଉଥିଲା, ଘେମିତା ଦେଖଲୁ। ଆରୁ ଇଆଡ଼େ ଫେର୍ ପଲେଇ ଆସ୍ଲୁ ନ ଦେଖୁନ୍ ଘରକେ ଯିବାର୍ କେ। ତାପରେ ଦେଖୁନ୍, ଇଟା ବରଗଡ଼ ଆଡ଼େ ଆମେ ପଲେଇ ଆସ୍ଲୁନ। ଜାନୁଆରୀ 26ର ଲାଗି ରୋଡ୍ ବହୁତ ବଢ଼ିଆ କରିଥିସନ୍। ତାପରେ ଆମେ ଦେଖୁନ୍ ଘରକେ ଆସିକରି ଖାନା ଖାଇକରି, ଅଲରେଡ଼ି ଖାଇକରି 4, 5, 5:30 ତକ୍ ପଦମପୁର ପଲେଇ ଆଇଲୁନ। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିବ। ଯଦି ଭଲ୍ ଲାଗେ ତାହେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଯଦି ଚ୍ୟାନେଲ୍ରେ ନୂଆ ଆନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡସ୍ରେ ସେୟାର କରିଦେବେ ଯେ ମତେ ଖୁସି ଲାଗ୍ବା ଆଉ ଭିଡ଼ିଓ ବନାବାର୍ କେ। Thanks for watching my video. ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। Thank you.